मेरे जान, रिमझिम पानी बरସୁଥିଲା। ଆମର୍ ଫ୍ୟାକ୍ଟ୍ରିଟା କିଛି ପ୍ରକାର ଅଛେ। ଆଉ ବୁଲେଟ୍ ଟ୍ରେନ୍ ପିଲରଟା ଇ ଦିକରି ଯାଇଛେ ମୁମ୍ବାଇ। ତ ଗାଇସ୍, ଫାଇନାଲି ଇଟା କାମ ଚାଲୁ ହେଇଗଲା। ଦେଖିପାରୁଥିବ, ଢଲେଇ କରୁଛେ, କାଷ୍ଟିଂ କରୁଛନ୍ ଇଟା। ଏଟା କୁପା ଭାଇବ୍ରେଟର ଲଗାଉଛେ। ଗାଇସ୍, ବର୍ଷା କେନ୍ତା ହଉଛେ ଦେଖିପାରୁଥିବ। ଗାଇସ୍, ଇଟା ଖାଇ ଛୁଟି ହେଲା, ଯାଉଛୁଁ। ଦେଖିପାରୁଥିବ କେନ୍ତା ରାସ୍ତାରେ ଯାଉଛୁଁ। ତଲେ ପାଏନ୍ ଅଛେ, ଇଆଡ଼େ ବି ପାଏନ୍ ଅଛେ। ଛୋଟିଆ ଗଲିଟେ ଅଛେ, ଇନେ ଏକା ଯାଉଛୁଁ। ଫାଇନାଲି ପହଞ୍ଚିଲି, ଇଟା ଆମର୍ କଲୋନୀକେ ଦେଖିପାରୁଥିବ। ହାଇ ଗାଇସ୍, ଆମର ଆଡ଼େ ବହୁତ ବର୍ଷା ହଉଛି, ପାଣି ଭର୍ତ୍ତି ହେଇଗଲା ଖାଲି କମ୍ପାନୀ। ଇଟା ଯାଉଛେଁ ଫେର୍ ଡ୍ୟୁଟି ଖାଇ ଖୁଆ କିନା। ଚାଲ କାମ କର୍ମା। ତ ଗାଇସ୍, ଫାଇନାଲି ଇଟା ପହଞ୍ଚି ଗଲି ଆମର୍ କମ୍ପାନୀ, ଦେଖିପାରୁଥିବ। ଇଟା ଛୁଟି ହେଇକରି ଯାଉଛୁଁ ରୁମ୍କେ। ଆପଣମାନଙ୍କୁ ମୁଇଁ ଦେଖଉଛେଁ ପାନି କେତେ ଭରି ଯାଇଛେ, ଦେଖିପାରୁଥିବ। ଦେଖ କେତେ ହଉଛେ ଯେ, ପୁରା ଜୁତା ବୁଡ଼ି ଯାଉଛେ ଗାଇସ୍। ନଦୀ ଯାଉଛେ, ସିଆଡ଼େ ରାଜା ଯାଉଛେ ସିଆଡ଼େ। ଆମର୍ କଲୋନୀରେ ଦେଖିପାରୁଥିବ କେନ୍ତା ପାଏନ୍ ଭରି ଯାଇଛେ ପୁରା। ତ ଗାଇସ୍, ଇଟା JCB ପାନି କାଟୁଛେ, ଦେଖିପାରୁଥିବ, ରାସ୍ତାକେ ପୁରା କାଟି ଦେଲାନ। ଆଡ଼େ ସବୁ ଦେଖୁଛନ୍। କାଟୁଛେ, ସିଆଡ଼ୁ ଯାଉଛେ ପାନି। ସିଆଡ଼େ ଇଞ୍ଜିନିୟର ମାନେ ଅଛନ୍। ବୋଲେରୋ ଯେନ୍ ଖାଡ଼ା ଅଛି। ଗାଇସ୍, ସାଲା ପଲଉଛେ। ऐसा रोड उधर भी है। ତ ଗାଇସ୍, ଆଶା କରୁଛେଁ ଆପଣମାନଙ୍କୁ ବ୍ଲଗ୍ଟା ଭଲ ଲାଗିଥିବା। ଲାଇକ୍, ସେୟାର କରିଦେବ। ବହୁତ ବହୁତ ଧନ୍ୟବାଦ। ନମସ୍କାର, ବାଏ ବାଏ ଗାଇସ୍।